ହାଏ ସାଙ୍ଗମାନେ, ଆଜି ଦେଖାମି ତମକେ। ଚାଲ, ପୁରୀ ଜଗନ୍ନାଥ ମନ୍ଦିର ଆମେ ଯାଉଛୁଁ, ତମେ ବି ଦେଖ। ଏଟା ରାସ୍ତାରେ ପହଞ୍ଚି ଗନୁ, ପୁରୀ ଧାମର ରାସ୍ତାରେ। ଏନ୍ ବାହାରକେ ଉତରେଇ ଦେସନ୍ ଅଟୋ ବାଲେ, ତାପରେ ଚାଲି ଚାଲି ଏଟା ଯାଉଛୁଁ ସବୁ ଲୋକ୍। ଇନକେ ଆଇଲା ପରେ ଗୁଟେ ଅଲଗା ଏଖା ଅନୁଭୂତି ଗୁଟେ ହେସି। ତମେ ବି ନିଜେ କରବ ସେ ଅନୁଭୂତି, ଯାଇକରି ଦେଖ। ଆର୍ କହେସନ୍ ଭଗବାନ ଯେବେ ଡାକସନ୍ ସେବେ ଏଖା ଯାଏସନ୍ ବୋଲିକରି, ଆକ୍ଚୁଆଲି ରିଏଲ୍ କଥା ସେଟା। ବହୁତ ଦିନୁ ଭାବୁଥିଲି ଯିମି ଯିମି ବୋଲି, ହେଲେ ଯାଇ ନାଇଁ ପାରୁଥିଲି, ଲେକିନ୍ ଆଜି ଗୁଟେ ସେ ପାଖକେ ପହଞ୍ଚିଲାକେ ଅଲଗା ଅନୁଭୂତି ଗୁଟେ ହଉଥାଏ। ଏଟା ଭଗବାନ ଜଗନ୍ନାଥ ଭଗବାନକେ ଦେଖ, ପୁରା ତାଙ୍କର ମନ୍ଦିର ଗୁଟେ ଅଲଗା ଫିଲିଂ ଭାଇ, ସତ୍ କଥା କହି ଦଉଛେଁ। ଯଅ ପୁରୀ ଧାମ, ତାପରେ ଦେଖ ଜାନିଛ କିନି କେନ୍ ଫିଲିଂ ହଉଛେ ଯେ, ବହୁତ ସୁନ୍ଦର ଲାଗୁଥିଲା ପୁରା। ଏତ୍କି ସୁନ୍ଦର ଯେ ସେଟା କହି ନାଇଁ ପାରେ, ମୁଇଁ ବର୍ଣ୍ଣନା ନାଇଁ କରିପାରେ ସେ ଜିନିଷ୍ ମାନେ। ବହୁତ ବହୁତ ବଢ଼ିଆ ପୁରା। ଯେନ୍ ଭକ୍ତ ବି ଆଉଛେ ସେନେକେ ତାର୍ ଗୁଟେ ମନସ୍କାମନା ନେଇକିନା ଆଉଛେ, ବହୁତ ବଢ଼ିଆ ଲାଗ୍ସି ସେ ଜାଗା। ତାପରେ ଏଟା ମୁଇଁ ଦେଖଉଥିଲି ପୁରୀ ଟିକେ। ତାପରେ ଏଟା ଦକ୍ଷିଣ ଦ୍ୱାର ଆଡ଼େ ଟିକେ ବୁଲି ଗଲି, ଯେନ୍ଟା କି ଟିକେ ସୁଟିଂ କରିଦେସି ବୋଇନି ଯେ ଯେନ୍ଟା କରିଦେନି। ଅଟୋ ବାଲେ ମାନେ ଡାକୁଥନ୍ ଆସ ଆସ ବୋଲିକରି। ମୁଇଁ ସୁଟିଂ କରି କରି ଯାଉଥିଲି। ନୂଆ ନୂଆ ବ୍ଲଗ୍ ବନଉଛେଁ ତ ଟିକେ ଟିକେ କେନ୍ତା ହଉଥିବା ଆଜି କହି ନାଇଁ ପାରେ, ଲେକିନ୍ ମକେ ବହୁତ ବଢ଼ିଆ ଲାଗୁଥିଲା। ସେ ଜାଗାର ଫିଲିଂ ଗୁଟେ ଅଲଗା। ସଦାବେଲେ ଯେତେ ଖରା କରୁଥିଲା ଭାଇ, ହେତ୍କି ଖରା କରୁଥିଲେ ବି ବୁଲୁଥା ଏନ୍ତା ଲାଗୁଥିଲା, ସଦାବେଲେ ବୁଲୁଥା ଏନ୍ତା ଲାଗୁଥିଲା। ଆମେ ରୁମ୍ ନେଲୁ, ରୁମ୍ ନେଲା ପରେ ବି ମୁଇଁ ରୁମ୍ ନେ ନାଇଁ ଅଟକି, ପୁରା ଏଇଟା ଚାରିଆଡ଼େ ବୁଲି ବୁଲୁଛେଁ ଏକଲା ଲୋକ୍ ବି। ବାକି ସବୁ ହାରି ଥାକିକିନା ସେ ରୁମ୍ ନେ ଥିଲେ, ଲେକିନ୍ ମୋର୍ ଗୁଟେ ଅଲଗା ଫିଲିଂ ଗୁଟେ ଥିଲା, ଯେନ୍ଟା କି ମୁଇଁ ସଦାବେଲେ ବୁଲି ବୁଲୁଥିଲି ଭଗବାନର ଚାରିଆଡ଼େ। ଚାରିଟା ଦୁଆର ଚାଲି ଚାଲି ଏଇଟା ବୁଲୁଥିଲି। ତାପରେ ଟିକେ ଗଲା ପରେ ସମୁଦ୍ର ଯିମୁ ଗଲୁ, ସମୁଦ୍ର ନେ ଏଇଟା ଗାଧା ପାଧା କରୁଥିଲେ ସବୁ ଲୋକ୍, ଆମେ ବି ଗାଧି ଦେନୁ ଯାଇକରି, ମଜା ଲାଗୁଥିଲା। ମୁଇଁ ସୁଟିଂ କରୁଥିଲି ଦେଖ ଟିକେ ଟିକେ। ଗାଧୁଛନ୍ ଲୋକମାନେ, ଖୁବ୍ ଏନ୍ଜୟ କରୁଛନ୍ ଖରାନେ। ଏଇଟା ଆମେ ଦୁଇ ବୁଢ଼ା ବୁଢ଼ୀ ଯାଉଥିଲୁ, ଚାଲ ଗାଧମା ବେଲା କେ ଲୋକ୍ ଡରୁଥିଲେ। ବହୁତ ମଜା ଲାଗୁଥିଲା ଭାଇ, ସେ ମଜା ତ କହି ନାଇଁ ପାରେ। ତାପରେ ରୁମ୍ କେ ପଲେଇ ଆଇଲୁ। ଏଟା ସନ୍ଧ୍ୟାକେ ଆମର୍ ହିରୋଇନ୍ କହିଲେ କି ଚାଲ ଫଟୋ ଗୁଟେ ଘିଚିଦେବ ବେଲାକେ ଛାତ ଉପରକେ ଆଇଲୁ, ମୁଇଁ ଭିଡ଼ିଓ ବନେଇ ଦଉଥିଲି ସେ ଲୋକକେ। ଫଟୋ ବି କ୍ଲିକ୍ କରିଦେଲି ହୋ। ତାପରେ ସନ୍ଧ୍ୟା ହେଇଗଲା। ସନ୍ଧ୍ୟାରେ ଏଇଟା ଭଗବାନର ସେ ବଡ଼ ଦାଣ୍ଡକେ ଗନୁ, ସବୁ ଲୋକ୍ ବସିଥିଲୁ, ମୁଇଁ ସୁଟିଂ କରୁଥିଲି। ବଡ଼ ଦାଣ୍ଡରେ ଏତ୍କି ଲୋକ୍ ଭିଡ଼ ଭାଇ, ଦେଖ ପୁରା ଲୋକର ଭିଡ଼ ନେ ମସ୍ତ ଲାଗୁଥିଲା ଏତ୍କି। ଜୟ ଜଗନ୍ନାଥ, ଜୟ ଜଗନ୍ନାଥ ସବୁ ଲୋକ୍ କହୁଥାନ୍, ଜାନିଛ କିନି, ଗୁଟେ ଅଲଗା ଫିଲିଂ ଗୁଟେ ସବକର୍ ମୁହେଁ ଥାଏ। କେନ୍ତା କେନ୍ତା ହଉଛେ ଯେ ମୁଇଁ କହି ନାଇଁ ପାରେ, ଲେକିନ୍ ମୁଇଁ ହେନ୍ତା ବନେଇ ଦଉଛେଁ ଭାଇ ଭିଡ଼ିଓ। ଭଲ୍ ଲାଗଲେ ତ ଠିକ୍ ଅଛେ, ନାଇଁ ଲାଗଲେ ବି ଠିକ୍ ଅଛେ। ତାପରେ ଏଇଟା ବାହାରେ ଗୁଟେ ଆଇନୁ ଯେ ଗୁଟେ ଜୁଲୁସ୍ ଗୁଟେ ବାହାରୁଥିଲା, ଯେନ୍ଟା କିନି ଜୁଲୁସ୍ରେ ବଜା ଫଜା ମାନେ ବଜଉଥିଲେ ସମସ୍ତେ, ଆଉ ବହୁତ ସୁନ୍ଦର କରିଥିଲେ। ଦେଖିଲେ ଦେଖ, ଏଇ ଭିଡ଼ିଓ ନେ ପୁରା ହେଟା ହୁଆ ତ ପୁରା ସବୁ ଦେଖ, ଲାଷ୍ଟ ତକ୍ ଦେଖିପାରବ କେନ୍ତା ବଢ଼ିଆ। ଏଇଟା ସେ ମହାକାଳ ଆଘୋରୀ ମାନେ ଯେନ୍ଟା କିନି ହେଟା କରିଥିଲେ, ଗୁଟେ ବଢ଼ିଆ ଏଣ୍ଟ୍ରାନ୍ସ ଗୁଟେ ସଜେଇଥିଲେ, ଗୁଟେ ଷଣ୍ଢ ବାବା ଗୁଟେ ସଜେଇଥିଲେ, ନିଜେ ବି ହେଟା କରୁଥିଲେ ଡେକୋରେଟ୍। ମସ୍ତ ବଜା ଫଜା ବାଜି କରି ମସ୍ତ ନାଚୁଥିଲେ। ତାପରେ ଦେଖ, ଏଇଟା କାଳୀ ମାତା ଗୁଟେ ବସିଛନ୍ ଯେ ମୁଇଁ ଦୁନିଆର କଣ୍ଟେଣ୍ଟ ଟିକେ ଦେଖୁନି ଯେ, ହଁ, ଆଶୀର୍ବାଦ ଦେଲେ ମତେ। ତାପରେ ପଲେଇ ଆଇଲି ସେ ଗଜଭଗି ବାହାରି ଆଡ଼େ। ଟିକେ ଆଗକେ ଗଲା ପରେ ଦେଖବାକେ ମିଲଲା। ଜୟ ଜଗନ୍ନାଥ, ଜଗନ୍ନାଥ।